ଦର୍ଶକ ବନ୍ଧୁ ନମସ୍କାର, ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ। ଦେଖୁନ୍, ଡାଲୁଆ ଧାନର ଲାଗି 2025ରେ ଆପଣ ପ୍ରସ୍ତୁତି ଯଦି କରୁଛନ୍, କାଦୋ ସବୁ ରେଡି ହେଇଗଲାନ, ପଲ୍ହା ବି ଯଦି ଆପଣଙ୍କର ରେଡି ହେଲାନ, ଆପଣଙ୍କର ରୁଇବାର୍ ଲାଗି ଯଦି ଯାଉଛନ୍, ସେ ସମୟକେ ଆପଣ କେନ୍ ଫର୍ମେଟ୍ରେ ସାର୍ ଦେଲେ, କେନ୍ ସାର୍ ଦେଲେ ବଢ଼ିଆ ହେବା ଆର୍ କେତେ ଲେଖାନ୍ ଦେବାର୍ କଥା, ତାର୍ ବାହାରେ ଆପଣଙ୍କର ଏରିଆରେ କେନ୍ ସାର୍ ମିଲୁଛେ, ଆର୍ ସେ ସାର୍ ଯଦି ଆପଣ ଦେବେ ବଏଲେ ଆପଣ କେତେ ଦେବେ, ପୁରା ଡିଟେଲ୍ ଭିଡିଓରେ ଜାନମା। କୁରେପୁଲ ଟିଭିରେ ଆପଣଙ୍କୁ ସ୍ୱାଗତ। ପହଲା ହିଁ ଦେଖୁଥିଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍କେ ବଜେଇ ଦେବେ। ଚାଷ ସମ୍ପର୍କିତ ନୂଆ ନୂଆ କଥା ମାନେ ସବୁବେଲେ ଆମେ ଅପଡେଟ୍ କରୁଛୁଁ। ଦର୍ଶକ ବନ୍ଧୁ, 2025ରେ ଡାଲୁଆ ଧାନର ଲାଗି ଯଦି ଆପଣ ସାର୍ ଦେବାର୍ ଲାଗି ଯାଉଛନ୍, ପହଲା କଥା ତ ହଉଛେ ଯେ ଆପଣ ମାଟି ପରୀକ୍ଷା କରିକିରି ଯଦି ସାର୍ ଦଉଛନ୍ ବଏଲେ କେନ୍ଟା କେତେ ଦେବେ, ସେଟା ବହୁତ ବଢ଼ିଆ ନିର୍ଦ୍ଧାରିତ କରି ହେସି। ଯଦି ଆପଣ ନେଇ କରି ମାଟି ପରୀକ୍ଷାର ଅନ୍ତାଜେ ଆପଣ ସାର୍ ଦେବାର୍ ଲାଗି ଯାଉଛନ୍ ବଏଲେ ଆପଣ ତିନିଟା ଫର୍ମେଟ୍ ଯେନ୍ଟା ବିଶେଷଜ୍ଞମାନେ ପ୍ରକାଶ କରିଛନ୍। 2006ରେ, 5-6ରେ ମାନେ ଯୁଡ଼େ ଫର୍ମେଟ୍ ଚଲୁଥିଲା, NPK 16-8-8, 24-12-12। ଇହାଦେ ଆପଣ ଦେଖୁନ୍, 2025ରେ ଆମେ ଯେତେବେଲେ ଆସ୍ଲା ବେଲକେ ଆମକୁ ସେଥିରେ ବି ଅପଗ୍ରେଡ୍ ହେଇଛେ। ମାନେ ଦେଖୁନ୍, ଇଟା ଯେନ୍ ଅପଗ୍ରେଡ୍, ଫେର୍ ଇଟା ଯୁଡ଼େ ବ୍ୟବସ୍ଥା, ଗୁଟେ ହେଲା ସହଲ କିସମର ଲାଗି ଆର୍ ଗୁଟେ ହେଲା ବିଲମ୍ବ କିସମର ଲାଗି, ଯେନ୍ଟା କି 120, 130 ଦିନ ଭିତରେ ଯେନ୍ ଧାନ୍ ମାନେ ଆସି ଯାଉଛେ, ସେଟାକେ ସହଲ କିସମର। ସେ ଫର୍ମେଟ୍ ଯଦି ଆମେ ଧର୍ମା, 24-12-12 ହେଲା NPK format. ଆର୍ ଯଦି ଆପଣ ମଧ୍ୟମ ବିଲମ୍ବ କିସମ, ମାନେ 120ରୁ ଏବୋଭ୍ ଡ୍ୟୁରେସନ୍, 120ରୁ ଅଧିକା, 150 ଦିନିଆ ଧାନ୍, 140-45 ଦିନିଆ ଧାନ୍ ଯଦି ଆପଣ କରୁଛନ୍, ସେ ଜାଗାରେ ଆମେ 32-16-16 NPK ଦେବାକେ ପଡ଼ିଥିସି। ଇ ଯେନ୍ ତିନିଟା ଫର୍ମେଟ୍ରୁ ଇହାଦେ ଆମେ ଯେନ୍ଟା 2025ରେ ଯେନ୍ଟା ବ୍ୟବହାର କରବାର୍ କଥା, 24-12-12 ଆର୍ 32-16-16। ଇଟା ହେଲା ଯବକ୍ଷାରଜାନ ସାର୍, ଫସଫରସ୍ ଆର୍ ପଟାସ୍, ଇ ତିନିଟା ହେଲା NPK ବୋଲିକିରି କୁହାଯାଏସି। ଇନେ କାଣା କରାଯାଏସି, ଯବକ୍ଷାରଜାନକେ ଚାର୍ ଭାଗ କରାହେସି। ଗୁଟେ ହେଲା ଆପଣଙ୍କର କାଦୋ ସମୟାକେ ଗୁଟେ ଭାଗ, ଆର୍ ଦୁଇ ଭାଗ ହେଲା ଆପଣଙ୍କର 3 ହପ୍ତା ପରେ, ଆର୍ ଗୁଟେ ଥୋଡ଼ ବାହାରବାର 10-12 ଦିନ ଆଗରୁ ଦିଆଯାଏସି। ବାକି ଫସଫରସ୍ ଆର୍ ପଟାସ୍ ସବୁକେ ପ୍ରସ୍ତୁତି ସମୟାକେ ହିଁ ଦିଆଯାଏସି। ସେ ହିସାବରେ ଯଦି ଆମେ ଦେଖମା ବଏଲେ, ଆପଣ ଧରୁନ୍ ଇ ଜାଗାରେ ଆମେ ଗୁଟେ ସହଲ କିସମ, ମାନେ 24-12-12ର ଫର୍ମେଟ୍ ଆମେ ଆପଣଙ୍କୁ କହୁଛୁଁ, କେନ୍ଟା କେତେ ଲେଖାନ୍ ଆପଣ ଦେବାକେ ପଡ଼ବା। ଆପଣ ଧରୁନ୍ ୟୁରିଆ, ସିଙ୍ଗଲ ସୁପର ଫସଫେଟ୍ ଆର୍ ପଟାସ୍ ଦେବେ ବଏଲେ ତିନିଟାକେ ମୂଲ ସାର୍ ହିସାବେ ଆପଣ 13 KG urea, single super phosphate, super ସାର୍ ଯେନ୍ଟା 75 କେଜି ଆର୍ ପଟାସ୍ 10 କେଜି, 10ରୁ ଅପ୍ ଟୁ ଆପଣ 20 ତକ୍ ନେଇପାରବେ। ଆପଣ କେତେ ପରସେଣ୍ଟରେ ପଟାସ୍ ଅଛେ ସେଟା ନିର୍ଭର କରିଥିସି। ଇଟା ଗଲା ଗୁଟେ ଫର୍ମେଟ୍। DAP ଯଦି ଆପଣ 18-44, 26 କେଜି ଖଣ୍ଡେ ଦେବାକେ ପଡ଼ବା, ୟୁରିଆ ଆପଣ 3 କେଜି ଖଣ୍ଡେ ମିଶେଇ ଦେବେ, ପଟାସ୍ ତାର ସାଙ୍ଗେ 10 କେଜି। ଇଟା ହେଇଗଲା ଆପଣଙ୍କର ମୂଲ ସାର୍ ଯଦି ଆପଣ DAP ଦଉଛନ୍। ଗ୍ରୋମର ଦଉଛନ୍ ବଏଲେ 28-28-0 ଯଦି ଆପଣ ଦଉଛନ୍ ବଏଲେ ଆପଣ 22 କେଜି ଆପଣ ନେଇପାରବେ, ୟୁରିଆ ଦେବାକେ ନେଇ ପଡ଼େ। ସିଙ୍ଗଲ ସୁପର ଫସଫେଟ୍ 38 କେଜି ନେଇଯିବେ, ପଟାସ୍ ଆପଣ 10ରୁ ଏବୋଭ୍ ସବୁବେଲେ ନେବାକେ ପଡ଼ବା, ଅପ୍ ଟୁ 20 ତକ୍ ବି ଆପଣ ନେଇପାରବେ। ତାର ବାହାରେ ଆପଣ ଧରୁନ୍, ଯଦି ଆପଣ 20-20-0-13କେ ଯଦି ଆପଣ ନଉଛନ୍, 20-20-0-13 ଯଦି ନଉଛନ୍, ଇଟା ପ୍ରାୟ ଧରୁନ୍ ଇ ଫର୍ମେଟ୍ର ସାର୍ ନେଇ ପାଇଲେ ବଏଲେ ସେ ଜାଗାରେ 20-20-0-13 ଯଦି ଆପଣ ନଉଛନ୍, ଆପଣ 30 କେଜି ତକ୍ ବାଧ୍ୟ ନେବେ। ଇଟା ଗୁଟେ ଏକରର ହିସାବ। ୟୁରିଆ ଦେବାକେ ନେଇ ପଡ଼େ, ପଟାସ୍ ଆପଣଙ୍କୁ 10ରୁ ଏବୋଭ୍ ଦେବାକେ ପଡ଼ବା, ସିଙ୍ଗଲ ସୁପର ଫସଫେଟ୍ ଆପଣଙ୍କୁ 38 କେଜି ଖଣ୍ଡେ ଦେବାକେ ପଡ଼ବା। ଇ ଯେନ୍ ଫର୍ମେଟ୍ ଇଟା ହଉଛେ ଦର୍ଶକ ବନ୍ଧୁ, ଏତ୍କିକେ ଆପଣ ନିହାତି ଧ୍ୟାନ ଦେଇକିରି ଆପଣ ସାର୍କେ ଭଲ୍ ହିସାବରେ ନିର୍ଦ୍ଧାରିତ କରିପାରବେ, କେନ୍ଟା କେତେ କେତେ ଦେବାର୍ କଥା। ଆର୍ ବି ଅନେକଟି ଆପଣଙ୍କର ଅଛେ, ଯେନ୍ଟା କି ହେଲା ଶ୍ୟାମଳା ହେଲା, ତାପରେ ଆପଣଙ୍କର ହେଲା 14-35, 14-15-15, ଇଥିର୍ ବି ଫର୍ମେଟ୍ ଯଦି ଗୁନ୍ଦଲି ଯିବେ, କମେଣ୍ଟ ମାଧ୍ୟମରେ ନିହାତି ଜଣାବେ। ଆମେ ଆପଣଙ୍କୁ କିମ୍ବା ଆର୍ ଗୁଟେ ଭିଡିଓରେ ଆମେ ଗାଇଡ୍ କରମୁ ପୁରା ଡିଟେଲ୍ ସବୁ। ନିହାତି ଇଟାକେ ଧ୍ୟାନ ଦେବେ ବୋଲିକିରି ଆମର ଆଶା।